ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ତୁମେ ମାନେ କେନ୍ତା ଅଛ? ଆମେ ତ ଭଲ୍ ଅଛୁଁ, ତୁମେ ବି ଭଲ୍ ହେଇଥିବ। ଆଉ ମୋର୍ ସାମ୍ନାତି ବାବୁ ଠିଆ ହେଇଛି। ହି ହି। ହସି ଦେ ଟିକେ। ଟ୍ରାକ୍ଟର ଦେଖବୁ? ଟ୍ରାକ୍ଟର ଦେଖବା ମୋବାଇଲ ଥି ବାବୁ। ମା ପ୍ଲିଜ୍ ଦିଅ କହିଦେ, ପ୍ଲିଜ୍ ଦିଅ ମା କହିଦେ। ମା ଦିଅ ମୋବାଇଲ କହିଦେ ତ। ପ୍ଲିଜ୍ ଦିଅ କହିଦେ। ଏନ୍ତା ମେଟେ ଦେସି ସବୁଦିନେ ଟିକା ଗୁରାକି। ଦେଖିଦେ, ଦେଖିଦେ। ଟ୍ରାକ୍ଟର ଦେଖବି କହୁଛେ ମୋବାଇଲ ଥି ବାବୁ, ମାଗୁଛେ ମୋବାଇଲ। ମୋବାଇଲ ଦେଖବୁ? ଆମେ କେନ୍ତା ଭିଡିଓ ବନାବି? ହଇନା ବସ୍, ପଟି ଥି ବସ୍, ଦଉଛେଁ। ଆଉ ମୁଇଁ ମଡ଼େଇଛେଁ ଦାଏଲ୍, କୁକର ଥି ସିଟି ମାରୁଛେଁ। ଆଉ ଏଚ୍ କାଣା ରାନ୍ଧବି କହୁଛେଁ। ଅଧା କେଜି ମଟନ୍ ଆନିଛନ୍ ତ ସେଟା ଭାଜିବି। ଆଉ ଘରେ ମୁଇଁ, ବାବୁ ଆଉ ତାର୍ ବାପା ନ ଅଛୁଁ, ଆଉ କେହି ନିନ। ଆମେ ତିନି ମାଏ ଛୁଆ ଅଛୁଁ ନା ବେଟା। ଏ ଚକୋଲେଟ୍ ଦେଖ, ଏନ୍ତା ଆନସି, ଏନ୍ତା ଭଙ୍ଗେଇ ଦେସି। ହେଁ? ଟ୍ରାକ୍ଟର ଦେଖବୁ? ଯା ତ ହମର ଶାଗ ଟିକେ ଦେଖେଇ ଦବୁ, ହାଦେ ଶାଗ କେନ୍ତା ହେଇଛେ ଯେ। ଇ ଶାଗ, ହମର ଭାଜି ଶାଗ, ହମର ଭାଜି ଶାଗ, ଇ ବୁଆ ଏନ୍ତା କରସି, ଘିଚି ଦେସି ନି ଘିଚି ଶାଗ ଏ। ଆଉ ଦେଖ, ହମର ଶାଗ ବଡ଼ ବଡ଼ ହେଇଗଲାନ, ଶନିବାର ଦିନକେ ଖାଇଦମୁ। ନା ବାବୁ, ଖାଇଦମୁ କହିଦେ। ଇଦି ଦେଖ, ଲାଲୁ ଭାଜି ଖାଇଦମୁ କହିଦେ। ଇଦି ଦେଖ ଆଉ କହ, ଲାଲୁ ଭାଜି ଖାଇଦମୁ। ନି ଚିର୍, ନି ଚିର୍ ବେଟା, ନି ଚିର୍। ଆଉ ଏଇଟା ଦେଖ, ମର୍ଚି ସାଜିଛୁଁ। ଇଥି ମର୍ଚି ଥି ଖାଲି ଲେମ୍ବୁ ଖଟା ଫଲ୍ ଦିଆ ହେଇଛେ ଆଉ ନୁନ୍। ଆଉ ଏଇଟା ସୁଖାଲେ ନ, 4 ଦିନ କେତେ ହେଇଗଲାନ ଏଇଟା ସୁଖଉଛୁଁ। ଆଉ ଇଥି କିଛି ମସଲା ଦେବେ। ଏଟା ବାବୁ ହମର ଯାଉଛେ ସାଇକେଲ ଚଲେଇ। କାହିଁ ଯାଉଛୁ ବେଟା? ଦେଖ ତ, କାହିଁ ଯାଉଛୁ? ବୁଲିକ୍। କେନେ କି? ଭଗବାନ ଯାଉଛୁ ନମ ନମ କରି। କେନକେ ଯିବୁ? ଆଇଲା ଇନ ମୁଇଁ ଗାଧିଛେଁ ଆଉ କପଡ଼ା କୁପଡ଼ି ଗୁରା ସୁଖେଇ ଦେଇଛେଁ କେତେ। ନି ଯା ହେଦି, ନି ଯା, ଭବ ହେବା। ତ ଦାଏଲ୍ ଆମର ସିଟି ମାରୁଛେ, ଦୁଇଟା ମାରଲାନ, ଆଉ ଗୁଟେ ମାରଲେ ହେଇଯିବା। ନମ ନମ। ଭଗବାନ ଯିମା। ଆ ପଲିଆ। ଏଇଟା ଆନିଛନ୍ ମଟନ୍ ଅଧା କେଜି। ଏଇଟା ରାନ୍ଧବି ମୁଇଁ, ତ ଦେଖାବି, ଚଲୋ ଆଗକେ। ଆଉ ଏଇଟା ଆମର ଦାଏଲ୍ ହେଇଗଲା ରେଡି। ଆଉ ଏଇଟା ମୁଇଁ ଭାଜି ସାରି ଦେଇଥିଲି। ଆଉ ଏଇଟା ମୁଇଁ ଭାତ ବସେଇଥିଲି, ଭାତଟା ନିହା ହୁଏ, ଆଉ ଟିକେ ହେଲେ ମୁଇଁ ଢାଲି ଦେବି। ଆଉ ଏଇଟା ଆମର ବସେଇ ଦେଇଥିଲି କଢ଼େଇ ଥି ମଟନ୍ ଭାଜବାର୍ ଲାଗି। ଆଉ ଗରମ ହେଇଗଲାନ କଢ଼େଇ ବେଲେ ମୁଇଁ ଏଥି ତେଲ୍ ଦେଇଦେଲି। ତାରପରେ ତେଲଟା ଟିକେ ଗରମ ହେଇଯିବା, ଆଉ ଏଥି ତେଜ୍ ପତର୍ ଦୁଇଟା ଦେଇଦେଲା। ତାରପରେ ପିଆଜ୍ ଦେଇଦେବି, ଆଉ ଟିକେ ଭଲସେ ଭାଜିଦେବି। ସାଇକେଲକେ ଇଦିନି ଆନ, ଯା, ହେଦି ଚଲାବୁ। ଯା ବେଟା, ଯା, ହେଦି ଚଲାବୁ, ଯା। ରନ୍ଧା ଘରକେ ସାଇକେଲ ଆନୁଛୁ ଯେ। ଏଇଟା ଭାଜି ହେଇଗଲା ପରେ ମୁଇଁ ଏଥି ଦେଇଦେଲି ମଟନ୍, ଆଉ ମଟନ୍‌କେ ଟିକେ ଭାଜିଦେମା। ତାରପରେ ଏଥି ମୁଇଁ ଦେଇଦେଲି ନୁନ୍, ଆଉ ଟିକେ ଭାଜିଦେମା ଆଉ ଢାପିଦେମା। କେତେଟା ଖାଇବୁ? ଦୁଇଟା। କେତେଟା? ଦୁଇଟା। ଦୁଇଟା। ଚାରିଟା। ଚାରିଟା। ଗୁଟେ ନି ଖାଉ? ଗୁଟେ ନି। ଆଜି ଗୁଟେ, ଗୁଟେ। ଉଠେ ନା ବେଟା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଟେଷ୍ଟି କହିଦେ। ଏଁ? ଟେଟି। ଏନ୍ତା କରିଦେ। ଏନ୍ତା କର। ମତେ ଗୁଟେ ଦେବୁ କି ବାବୁ? ଦେ। ଚାବି ଦେଲି। ଦେ। ମାମ୍ କର, ମିଠା ମାମ୍ କର। ଏଟା 2 ନମ୍ବର ଖାଉଛେ ନା ବାବୁ? କେତେଟା ଖାଇଲୁ କହିଦେ। ଦୁଇଟା। ଦୁଇଟା। ଚଲ ରଖିଦେମା। ଦେଖ। ମିଠା ଖାଇବ କହିଦେ। କହିଦେ। ମିଠା ଖାଅ। ଖାଇବ? ଧର, ଧର କହିଦେ। ଧର। ତୁଇ ଖାଇଦେ ତ ଦେଖବେ। ୟମି କହିଦେ ଟିକେ। ଟେଷ୍ଟି, ଟେଷ୍ଟି କହିଦେ। ଟେଷ୍ଟି। ମୁଇଁ ଗୁଲାବ ଜାମୁନ ତାର ପୁରା ଫେଭରେଟ୍ ଏ। ଆଉ ମିଠା ଜିନିଷ୍ କେ ବହୁତ ଖାଏସି। ଛି ଦଉଛେ ସବୁଦିନ ଲଟ୍ ଲଟ୍। ଶୁଖା ହେଇଛେ ଏଟା। ଆଉ ଏଇଟା ସିଟି ମାରି ସାରିଥିଲାନ, ଏଇଟା ମୁଇଁ ଗ୍ୟାସ୍ ବନ୍ଦ କରିଦେଇଥିଲି, ଆଉ ତାର ଭାପ୍ କି କରୁଥିଲି, ବହରୁଥିଲି। ଆଉ ଏଇଟା ବାବୁ ଲାଗି ଆଲୁ ଫ୍ରାଏ କରିଦଉଛେଁ, ଆଲୁ ଫ୍ରାଏ ଖାଇସି। ଆଉ ଏଇଟା ତାର୍ ଲାଗି ଅଣ୍ଡା ଗୁଟେ ଭୁଜିଆ ବନେଇଦେଲି, ଅଣ୍ଡା ଆଉ ଆଲୁ ଖାଇବା ତାପରେ। ଆଉ ଇନେ ଦେଖ, ଆମର୍ ମଟନ୍ ହେଇଯାଇଥିଲା। ଆଉ ଇଟା ବାବୁର ଅଣ୍ଡା ଆଉ ଆଲୁ। ଆଉ ଇନେ ମୁଇଁ ଟିକେ ଧନିଆ ପତର୍ ଆନିକରି କାଟି ଦେଇଥିଲି, ଆଉ ଏଥି ଟିକେ ଦେଇଦେବି ଏଛେନ୍। ଆଉ ରେଡି ହେଇଗଲା ଆମର୍ ମଟନ୍ ଝୋଲ। ତାରପରେ ଇନେ ବାବୁ ଆଉ ତାର୍ ବାପା ଗାଧି ସାରିଥିଲେ ଆଉ ଭାତ୍ ବାଢ଼ିକି କହେଲେ, ତ ଇଟା ମୁଇଁ ବହରେଇ ଦଉଥିଲି ଖାଇବାର୍ ଲାଗି। ଏଇଟା ଦାଏଲ୍ ଦେଇଦେଲି, ମଟନ୍ ଦେଇଦେଲି, ଏଇଟା ଟିକେ ଦେଶୀ କୁକୁଡ଼ାର ମାଂସ ଜଣେ ଆନି ଦେଇଥିଲେ ତ, ସେଟା ବି ଥିଲା। ଏଇଟା ଚଟନି, ଏଇଟା ଭାତ୍। ଆଉ ଦେଖ, ଆମେ ଖାଇଦେଲୁ। ଆଉ ଇଟା ସନ୍ଧ୍ୟା ବେଲର୍ ଟାଇମ୍ ଏ, ବେଲ୍ ବୁଡ଼ି ଗଲାନ। ଆଉ ମୁଇଁ ଦୁହି ବେଲର୍ଟା ଥରେ ହି ରାନ୍ଧି ଦେସି। ଦିନେ ଦିନେ କହ, ଆଉ ଘରେ କେହି ବି ନିନ ହେନ୍ତା ବେଲେ ଦୁହି ବେଲର୍ଟା ଥରେ ରାନ୍ଧି ଦେସି। ଆଉ ହେଇଟା ନ ଖାଇଦମୁ ଗରମ କରି କରି। ଆଉ ଖାଇ ଖୁଆ ସାରଲୁ, ଆଉ କିଛି ଭ୍ଲଗ୍ ନି ବନେଇ, ଶୁଇ ପଡ଼ିଥିଲୁ ମୁଇଁ ଆଉ ବାବୁ। ଦେଖ, ଅନ୍ଧାର ହେଇଗଲାନ। ଏଗୁରା ବହରେଛେଁ ପିନ୍ଧବା କହି ବେଲେ ସେ ଡିଜାଇନ୍ କରୁଛି ନେ। ଆଇସ୍କ୍ରିମ୍ ଟିକେ ବୁଲେଇ ଦେ ତ, ଆଇସ୍କ୍ରିମ୍। ଆଇସ୍କ୍ରିମ୍ ନିଅ, ଆଇସ୍କ୍ରିମ୍ କହିଦେ। ଆଇସ୍କ୍ରିମ୍, କୁଲଫି ଲେ ଲୋ। ଭିଡିଓ ଦେଖସି ନା ୟୁଟ୍ୟୁବ୍ ଥି। ବେଲେ ଇଟା ଇ ଦୁହିଟାକେ ଧରି କରି ଆଇସ୍କ୍ରିମ୍, ଆଇସ୍କ୍ରିମ୍ କହେସି ଆଲନାର ବାଡ଼ି ଗୁଡ଼ାକେ। ଦେଖ ତ ଦିଦି, ଚଲ ଅଲଗାଟା ପିନ୍ଧମା, ଏଖେନ୍ ଥଣ୍ଡା ଲାଗଲାନ। ତେଲ୍ ବହରେଇଛେ ମଖାବି କହି, ଏକରା ପିନ୍ଧବା। ଆଇସ୍କ୍ରିମ୍ ନିଅ। ଆଇସ୍କ୍ରିମ୍ ଦିଅ। ବାବୁକେ ନିଅ। ନିଅ। ବାବୁକେ ନିଅ, ଭବ ନିଅ। ଆ। ବାବୁର ପାର୍ସଲ ଆଇଛେ। ତ ତାର୍ ବାପା ମଗେଇଛନ୍। କାଣା ଦେଖ। ଗେଞ୍ଜି ଗୁରା। ବାବୁ ହେଇଥିବା। ଆଉ ଏଇଟା ସେ ଆମେ ଯାତ୍ରା ଦେଖି ଯାଇଥିଲୁ, ଅଁଲାବାହାଲ ମୋର୍ ନନା ଶାଶ୍ ଘର୍। ତାପରେ ଇଟା ମୁଇଁ ପହେଲା କରି ଯାଇଥିଲି ତ, ବେଲେ ଇଟା କପଡ଼ା ଦେଇଛନ୍ ମତେ ଆଉ ବାବୁକେ। ଏଇଟା ବାବୁର ଲାଗି ସାର୍ଟ ପ୍ୟାଣ୍ଟ। ଏଇଟା ମତେ ଦେଇଛନ୍ ଶାଢ଼ୀ। କେନ୍ ଶାଢ଼ୀ ଏ ତ ମୁଇଁ ତ ଜାନିନି। ସୋଲୋ ଲେଖି ଅଛି। ଆଉ ଏଇଟା ଭି କପଡ଼ା ଏ। ଆଉ ଏଇଟା ଗୁଟେ ସାୟା ଏ, ଆଉ ଦୁଇଟା କପଡ଼ା ଥାଏ, ସ୍କାଏ କଲର୍ ର ଗୁଟେ, ପିଙ୍କ କଲର୍ ର ଗୁଟେ। କାଏଁ କାଏଁ କପଡ଼ା ଏ ଯେ ତ ମୁଇଁ ନି ଥାପ୍ ପାଇ। ବ୍ଲାଉଜ ପିସ୍ ଏ କି ଅସ୍ତର ଆଏ ଯେ। ଆଉ ଏଇଟା ତାର ମୁହୁଁଟା ଏ। ଆଉ ଇଟା ବାବୁର କାକାକେ ଗୁଟେ ସାର୍ଟ ଦେଇଛନ୍ ତାହାକର୍। ଆଉ ଭିଡିଓଟା ହେତେ ହିଁ ଥିଲା, ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ କରିଦେବ। ଆଉ ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ। ଟାଟା, bye bye.